ହ୍ୟାଲୋ ଗାଇଜ୍, ଆଜି ଆମେ ଯାଉଛୁଁ ଭୋଟ୍ ଦେଇ। ମାମୁଁ ଆଉ ମୋର୍ ଭଞ୍ଜା ଆଉ ମୁଇଁ ଫାର୍ଷ୍ଟ ଟାଇମ୍ ଯାଉଛୁଁ ଭୋଟ୍ ଦେଇ। ତ ଯିମା ମାମୁଁ, ଚାଲ। ଫାଇନାଲି ପହଞ୍ଚି ଗଲୁ ଆମର୍ ସ୍କୁଲ। ବହୁତ ଦିନ ପରେ ଆଜି ଆମର୍ ସ୍କୁଲକେ ଆସ୍ଲୁ, ବହୁତ ଚେଞ୍ଜ ହେଇଯାଇଛେ। ଆମେ ଇ ସ୍କୁଲରେ ପଢୁଥିଲୁ 6-7 ବର୍ଷ ତଲେ, ଆଗ ଏନ୍ତା ନି ଥି, ପୁରା ପୁର୍ ଚେଞ୍ଜ ହେଇଯାଇଛେ। ଆଜି ସେ ଆମର୍ ଛୁଆ ଦିନର୍ କଥା ମନେ ପଡ଼ିଯାଇଛେ। ଇ ସ୍କୁଲନେ ପୁରାପୁର୍ ବହୁତ ମौज ମସ୍ତି, ଖେଲ୍ କୁଦ୍ କରୁଥିଲୁ। ଆମେ ଭିଡିଓ ବନଉଥିଲା ବେଲେ ନାନୀ ମାନେ ଆସ୍ଲେ ଆର୍ କହେଲେ କି ଆମେ ବି ଭିଡିଓନେ ଆସ୍ମୁ। ଆଜି ଫାର୍ଷ୍ଟ ଟାଇମ୍ ଭୋଟ୍ ଦେଇକିନା ବହୁତ ଖୁସି ଲାଗୁଛେ। ସରି ଗାଇଜ୍, ମୋବାଇଲ ଆଉ କ୍ୟାମେରା ନୋ ଏଲାଉ ଥିଲା, ସେଥିର୍ଲାଗି ଆଉ ଭିଡିଓ ସୁଟ୍ କରି ନି ହେଲା। ଆଜିର୍ ଭିଡିଓକେ ଇନ ହିଁ ରଖମା। ଭିଡିଓ ଭଲ୍ ଲାଗିଛେ ବେଲେ ଲାଇକ୍, ସେୟାର, କମେଣ୍ଟ କରବେ। ଜୁହାର, ଜୟ ମା ସମଲେଇ।